ହ୍ୟାଲୋ ଦୋସ୍ତ, ଓ ଥାରା ଭାଇ ଯୋଗିନ୍ଦର, ଓ ବଲଣ୍ଡର, ଆଜି ମୁଇଁ ସବକେ, ସବୁ ଟୁକୁଲକେ ଘୋଷଣା କରବାର୍ ଲାଗି ଚାହୁଁଛେଁ ଯେ ମୁଇଁ ଗତ ଇଲେକ୍ସନ୍ ଟାଇମ୍ରୁ ମୁଇଁ ଆର୍ ବେକାରୀ ନାଇଁନ, ଏବେ ମୁଇଁ ବି ଦୁଇ ପଇସା କମଉଛେଁ। ହେଥିର୍ ଲାଗି ଟୁକେଲ୍ ମାନକେ କହୁଛେଁ, ତମେ ବି ଏବେ ନମ୍ବର ଲାଗି ଯାହା, ଆର୍ ମୋର୍ ସାଙ୍ଗେ ଜଲ୍ଦି ଜଲ୍ଦି ସେଟିଂ ହେଇଯାହା। କାଁ କରି ବେଲେ ମୁଇଁ ବି ପଇସା କମଉଛେଁ। 3-4 ହଜାର କମାସି ମୁଇଁ ବି। ଆର୍ ସେ ଟୁକେଲ୍ ମାନକେ କହେବାର୍ ଲାଗି ଚାହେଁସି, ଯେନ୍ ଟୁକେଲ୍ ମାନେ ତମେ ମକେ କହୁଥିଲ, ଏ ତୁଇ ବେକାରୀ ଅଛୁ, ବେକାରୀ ଅଛୁ ବୋଲିକରି, ସାବାଡ଼, ଏବେ ମୁଇଁ ବି ପଇସା କମଉଛେଁ। ବୋଲେ ଯେନ୍ ସେ ଇଲେକ୍ସନ୍ର ପଇସା, ବିଜେଡି, ବିଜେପି, କଂଗ୍ରେସ ଯେତ୍କି 500-500 ଦେଇଛନ୍, ସେ ପଇସା ରଖିଛେଁ। ଆରୁ ବାକି ଯେନ୍ ସରପଞ୍ଚ ଭୋଟ୍ ହେଲା, ସରପଞ୍ଚ ଭୋଟ୍ରଟା 400-400 ରଖିଛେଁ। ହିସାବ୍ କଲେ ମୋର୍ ଏଖନାଟା ହଉଛେ ସବୁ ମିଶିକରି 2500, ଆର୍ ଆମ ଘରର୍ଟା ମିଶାଲେ ହଉଛେ କମ୍ ସେ କମ୍ ବି 7-8 ହଜାର ହଉଛେ। ତ ମୋର୍ କମାନି ହେଲା କି ନି? ତ ଟୁକେଲ୍ ମାନେ ଏବେ ସାବାଡ଼ ହେଇଯାହା, ଆର୍ ତମେ ସବୁ ଲୋକ୍ ଭଲ୍ ପାହା, ପ୍ଲିଜ୍ ଭଲ୍ ପାହା। 22 ବରଷ ହେଲାନ ମୁଇଁ ସିଙ୍ଗଲ୍ ଅଛେଁ, ମକେ ଖୁବ୍ ଦୁଃଖ ଲାଗୁଛେ। ତମକୁ ମୋର୍ ଇଲେକ୍ସନ୍ ପଇସା ସବୁ ଦେଇଦେମି, ଇଲେକ୍ସନ୍ ପଇସା ନିଅ ତମେ, ମୋର୍ ସବୁ ପଇସା ନିଅ, ଯେତ୍କି ଟଙ୍କା ଇଲେକ୍ସନ୍। ଆରୁ ଭଲ୍ ଟିକେ ଟିକେ ପାରେ ମା ମାନେ, ପ୍ଲିଜ୍। ସିଙ୍ଗଲ୍ ରହିଲେ ବି ମୋର୍ ଦିଲ୍ ଟୁକଡ଼ା ଟୁକଡ଼ା ହେଇଗଲା ନା। I request you, ମୁଇଁ ବି ଗୁଟେ ରୋଜଗାରିଆ ପିଲା ହେଁ, ଇଲେକ୍ସନ୍ର ସବୁ ପଇସା କମେଇଛେଁ। ସବୁ ପଇସା ନେବ ପଛେ ମା ମାନେ, ତମକେ ଜୁହାର କରୁଛେଁ ଗୁଟେ ହାତେ। ଆରୁ ଯେନ୍ ପଞ୍ଚାୟତି ଚଉଲ୍ ନି ଆନି ଯାଏସନ୍ କେଁ, ହେନ୍ତି ସବୁ ନମ୍ବର ଲାଗବ। ଆରୁ ଏନ୍ତି ସିଧା ଗୁଟେ 25ଟା ଠିଆ ହେବ, ଆରୁ ଏକ ସାର୍ ଲାଇନ୍ ମାରିଦେଲେ ଆନବ ଯେ, ଆନବ ଯେ, ଆନବ ଯେ, ଆନବ ଯେ, ଆନୁଥିବ ନା। ସକାଲନୁ ବେଲ୍ ବୁଡ଼ା ତକ୍ ଲାଇନ୍ ମାରବ। ଆରୁ ଏନ୍ତି I love you, I miss you, I baby you, ଫେବି you ସବୁ ବୋଲବ। And I want to say one thing to every girl, I love you so much, I miss you too. ଚାର୍, ପାଞ୍ଚ, ଛଅ।